Hello my dear students, welcome to the class. ତ ଯେନ୍ତା କି ପିଲେ ସମସ୍ତେ ଜାନିଛ କି ଯେ ଆମର କମ୍ପ୍ୟୁଟରର ଯେତେ ବି ମକ୍ ଟେଷ୍ଟ ସିରିଜ୍ ମାନେ ଚାଲୁଥିଲା, ମକ୍ ଟେଷ୍ଟ ସିରିଜ୍ ମାନେ ଆମେ ପ୍ରାୟ ସବୁ କମ୍ପ୍ଲିଟ୍ କରି ସାରିଲାନ। 20 ଆଉଟ୍ ଅଫ୍ କ୍ୱେଶ୍ଚିନ୍ ମାନେ ମକ୍ ଟେଷ୍ଟ ଆମେ କମ୍ପ୍ଲିଟ୍ କରି ସାରିଲାନ, ଯେନ୍ତା କି 2000 ପ୍ଲସ୍ କ୍ୱେଶ୍ଚିନ୍ ଆମେ ପ୍ରାକ୍ଟିସ୍ କରିଛୁଁ, ହେଲା। ତ ଏବେ ଆମର ଯେନ୍ ଟପିକ୍ ଅଧାରେ ରହିଥିଲା ପିଲେ, ସେହି ଟପିକ୍‌କେ ଆମେ କଣ୍ଟିନ୍ୟୁ କରବାର୍ ଲାଗି ଆମେ ଯାଉଛୁଁ। ଆଉ ସେହି ଟପିକ୍‌ର କଣ୍ଟିନ୍ୟୁ ଯେନ୍ କର୍ମା, ଫାର୍ଷ୍ଟ ଟପିକ୍ ଆମେ ଆଜି ଡିସ୍କସନ୍ କର୍ମା, one of the most important question, ଯେନୁ କି ବହୁତ ସାରା କ୍ୱେଶ୍ଚିନ୍ ଆଏସି, one of the most important topics, ଯେନ୍ଥିରୁ କି ମଲ୍ଟିପଲ୍ସ ନମ୍ବର ଅଫ୍ କ୍ୱେଶ୍ଚିନ୍ ଏରାଇଜ୍ ହଉଛେ ଆମର ଏକ୍ଜାମରେ। ତ ସେ ଟପିକ୍‌କେ ଆଜି ଡିସ୍କସନ୍ କର୍ମା, ସେ ଟପିକ୍ ଉପରେ ଆଜି ଓଭରଭ୍ୟୁଟେ ଦେମା ପିଲେ। ଜଷ୍ଟ ଗୁଟେ ଇଣ୍ଟ୍ରୋଡକ୍ସନ୍ କ୍ଲାସ୍‌ଟେ ଏଟା ଭାବ କି ଯେ ଦେଖ, କମ୍ପ୍ୟୁଟର ଚାପ୍ଟରରେ ନର୍ମାଲ ଥିଓରିଟିକାଲି କନସେପ୍ଟ ଗୁଟେ ଅଲଗା ଡିଫରେଣ୍ଟ ହେ, ଯେତେବେଲେ ଆମେ ପ୍ରୋଗ୍ରାମିଂ କନସେପ୍ଟ ସେଟା ଗୁଟେ ଡିଫରେଣ୍ଟ ହେ, but computer network and internet ଯେନ୍ ଅଛେ ପିଲେ, ଇଟା ଗୁଟେ one of the most important concept, ଯେନ୍ତା କି ଆମର ଏକ୍ଜାମ ପଏଣ୍ଟ ଅଫ୍ ଭ୍ୟୁରୁ ବହୁତ ସାରା କ୍ୱେଶ୍ଚିନ୍, ଇ ଟାଇପ୍ ଅଫ୍ କ୍ୱେଶ୍ଚିନ୍ ନା, ବହୁତ ସାରା question, important type of question ମାନେ ଆମର କମ୍ପ୍ୟୁଟର ନେଟୱାର୍କିଂରୁ ଆମର ଆସୁଛେ ପିଲେ। ଓକେ, ତ କମ୍ପ୍ୟୁଟର ନେଟୱାର୍କିଂକେ ଯେତେବେଲେ ଏବେ ଆମେ ପଢୁଛୁ, ସବୁବେଲେ ଧ୍ୟାନ ଦେଇଥ, ଟୋଟାଲ ନର୍ମାଲ ଚାପ୍ଟର ଗୁଟେ ସାଇଡ୍‌ରେ ରହବା ଆଉ କମ୍ପ୍ୟୁଟର ନେଟୱାର୍କିଂର ଚାପ୍ଟର ଗୁଟେ ସାଇଡ୍‌ରେ ରହବା। ବୁଝି ହେଲା? ଏଇଟା ଟୋଟାଲ ଏନ୍ତା ଦୁଇଟା ଟାଇପ୍ ଅଫ୍ ମାନେ କନସେପ୍ଟ ହେ। Theory different, but computer networking one of the most important theory ତାକେ କହିପାରମା, ଥିଓରି ପ୍ଲସ୍ ଲଜିକ୍। ଓକେ, ତ ଏଇଟା ହେଲା କମ୍ପ୍ୟୁଟର ନେଟୱାର୍କ, କମ୍ପ୍ୟୁଟର ନେଟୱାର୍କ। ହେଲା। ତ ଏବେ ଆମର ଅପକମିଂ ଏକ୍ଜାମ ଆସବାର୍ ଲାଗି ଯାଉଛେ ପିଲେ, ଯେନ୍ତା କି ସମସ୍ତେ ଜାଣିଛ କି ଯେ ଓଡ଼ିଶା ପୋଲିସରଟା, ହେଲା। ତ ସେ ଓଡ଼ିଶା ପୋଲିସର ଏକ୍ଜାମ ହେବାର୍ ତକ୍ ଆମେ ଟ୍ରାଏ କର୍ମା କି ଯେ ଆମର ଇ ଯେନ୍ କମ୍ପ୍ୟୁଟର ଚାପ୍ଟର ଆମେ ଯେନ୍ ପଢୁଛୁ, କମ୍ପ୍ୟୁଟର ଯେନ୍ ଡିସ୍କସନ୍ କରୁଛୁ, computer chapter whole total concept ମୋର ଗୁଟେ ହିଁ ଚ୍ୟାନେଲରେ ତମେ ସବୁ ପାଇଯିବ। ତମେ ଯେତେ ବି ଏକ୍ଜାମ ଦିଅ, ଯେନ୍ସି ବି ଲେଭେଲ ଅଫ୍ ଏକ୍ଜାମ ଦିଅ, ଇ ଗୁଟେ ଚ୍ୟାନେଲରେ ସବୁ ଜିନିଷ ଆଭେଲେବଲ୍ ମିଲିଯିବା ତମକୁ ପିଲେ। ହେଲା, ବେଶ କରିକିନା ମୁଇଁ କମ୍ପ୍ୟୁଟର ଟାର୍ଗେଟ କରୁଛେ, because ମୋର ସବଜେକ୍ଟ ହିଁ ସେଟା ହେ। ତ ସେଥିଲାଗି ଇ ଟପିକ୍ ଉପରେ ତମକୁ ସବୁ କନସେପ୍ଟ ରିଲେଟେଡ୍ ଟପିକ୍ସ ତ ଆଉ ରିଲେଟେଡ୍ ଯାହା ବି କ୍ୱେଶ୍ଚନ ଆନ୍ସର ହେବା, ସବୁ ମୁଇଁ ୱାନ୍ ଟୁ ୱାନ୍ ତମକୁ ପ୍ରୋଭାଇଡ କରିଦେଲି ଯିମି ପିଲେ। ଓକେ, ବସ୍ ଟିକେ ସପୋର୍ଟ କର, ଖାଲି ଲାଇକ୍ କରିଦେବ ଭିଡିଓକେ, ସେୟାର କରିକିନା ଟିକେ ସବସ୍କ୍ରାଇବର ବଢ଼େଇ ଦିଅ ପିଲେ, ବିକଜ ସବସ୍କ୍ରାଇବରଟା ବହୁତ ଇମ୍ପୋର୍ଟାଣ୍ଟ ହେ। ଓକେ, ଦେଖ, ତ ଆମେ ଏଇ ଯେନ୍ କମ୍ପ୍ୟୁଟର ନେଟୱାର୍କ ଯେନ୍ ପଢୁଛୁ ନା ପିଲେ, ଏବେ ମୁଁ କହିଲି computer network one of the most important chapter ହେ। ଜାନିଥ, ଏଥିରୁ ବହୁତ ସାରା କ୍ୱେଶ୍ଚିନ୍ ଆସି। ଓକେ, ତ ଏଇ ଯେନ୍ କମ୍ପ୍ୟୁଟର ନେଟୱାର୍କ ଯେନ୍ ପଢ଼ମା ପିଲେ, ତ ଆକ୍ଚୁଆଲି ଏଇ ନେଟୱାର୍କ ବେଲେ କାଣା, କମ୍ପ୍ୟୁଟର ନେଟୱାର୍କ କେନ୍ତା କିନା ବନସି, କେନ ପହଲା କମ୍ପ୍ୟୁଟର ନେଟୱାର୍କ ବନିଥିଲା, ଫାର୍ଷ୍ଟ କମ୍ପ୍ୟୁଟର ନେଟୱାର୍କ ତାର ନାଁଟା କାଣା ଥିଲା, ହେଲା। ତ ଏଇଟା ପହଲା ଆମେ ଗୁଟେ କନସେପ୍ଟ ଜାନମା, ଯେନ୍ଟା କି ଇଣ୍ଟ୍ରୋଡକ୍ସନରେ ପଢ଼ମା, ଇଣ୍ଟ୍ରୋଡକ୍ସନ ଅଫ୍ କମ୍ପ୍ୟୁଟର ନେଟୱାର୍କ, ହେଲା। ନେଟୱାର୍କିଂର ଗୁଟେ ଓଭରଭ୍ୟୁ, ଗୁଟେ ଡିସ୍କସନ୍, ଗୁଟେ ଇଣ୍ଟ୍ରୋଡକ୍ସନଟେ ଆମେ, ଓଭରଭ୍ୟୁଟେ ଆମେ ପହଲା ନେମା ଫାର୍ଷ୍ଟ କ୍ଲାସରେ। ଆଜି ତ ସିଲାବସ୍ ଡିସ୍କସନ୍ କରୁଛୁ, ହେଲା, ଆଜି କନସେପ୍ଟ ଓଭରଭ୍ୟୁ କରୁଛୁ, ବଟ୍ ଯେତେବେଲେ ଆମେ ଷ୍ଟାର୍ଟିଂ କର୍ମା, ସେନ ଇଣ୍ଟ୍ରୋଡକ୍ସନ ମୁଇଁ ଦେମି ପିଲେ କି ଯେ କମ୍ପ୍ୟୁଟର ନେଟୱାର୍କ କେନ୍ତାଟା, କାଣା, କାଏଁଜି ୟୁଜ୍ କରାଗଲା, କେନ୍ ଜାଗାରେ ୟୁଜ୍ କରାଯାଇଥିଲା, ଫାର୍ଷ୍ଟ କମ୍ପ୍ୟୁଟର ନେଟୱାର୍କର ନାଁ କାଣା, କେନ୍ ମଡେଲ ୟୁଜ୍ ହେଇଥିଲା, କାଣା ଡିଫରେଣ୍ଟ ବହୁତ ସାରା କନସେପ୍ଟ ଅଛେ, ମୁଇଁ ତମକୁ ପଢ଼ାମି ଏଇଟା। ହେଲା, ତ ଏବେ ଦେଖ, ଏବେ ଜାନଲା, ଇଣ୍ଟ୍ରୋଡକ୍ସନ ପାର୍ଟ ଜାନଲା। ଇଣ୍ଟ୍ରୋଡକ୍ସନ ପାର୍ଟ ଟିକେ ଲେନ୍ଦି ହେବା ହେ ପିଲେ, ଦୁଇ ତିନିଟା ସିରିଜ ଆସବା, ବିକଜ ତାର ଭିତରେ ଆମର ସେଣ୍ଡର ରିସିଭର ଅଛେ, ମିଡିୟମ ଅଛେ, ମେଥଡ ଅଛେ, ଇ ସବୁ ଜିନିଷକେ କମ୍ପ୍ଲିଟ କର୍ମା। ହେଲା, ଓକେ। ନେକ୍ସଟ ଇଣ୍ଟ୍ରୋଡକ୍ସନର ପରେ ଆମେ ନେକ୍ସଟ ଦେଖମା କାଣା ପିଲେ? ଯେତେବେଲେ ଆମେ କମ୍ୟୁନିକେସନ କର୍ମା ନା, ଦୁଇ ଜଣଙ୍କର ଭିତରେ ଡାଟା ସେୟାରିଂ କର୍ମା, ତ କମ୍ୟୁନିକେସନ କଲା ବେଲକେ ବହୁତ ସାରା କମ୍ୟୁନିକେସନରେ ଟାଇପ୍ସ ମାନେ ୟୁଜ୍ କରସୁଁ। ଯେନ୍ତା କି ଆମେ କହମା କିଛି କମ୍ୟୁନିକେସନ ମିଡିୟମ ଗୁଟେ ଆଏ, କମ୍ୟୁନିକେସନ ମେଥଡ ଗୁଟେ ଅଲଗା, କମ୍ୟୁନିକେସନ ମୋଡ ଗୁଟେ ଅଲଗା। ଇ ସବୁ ଜିନିଷ ମାନେ ଆମେ ଡିସ୍କସନ କର୍ମା, ଓଭରଭ୍ୟୁ କର୍ମା ପିଲେ। ହେଲା, ତ ଆଜି ସେଟା ଲେଖି ଦଉଛେଁ ପହଲା, କମ୍ୟୁନିକେସନ ମୋଡ, ଏଟା ଡିସ୍କସନ କର୍ମା। ହେଲା, ତାପରେ କାଣା? କମ୍ୟୁନିକେସନ ମେଥଡ, ଅର୍ ଯାହାକେ ଆମେ ମିଡିୟମ ବୋଲି କହୁଛୁ। ହେଲା, ତ ଇନ ଦେଖ, ମୁଇଁ ସର୍ଟରେ ତମକୁ ଲେଖିଦେମି କେନ୍ଥିରେ କାଣା ପଢ଼ମା, ଟିକେ ଟିକେ ଯେ ଆମେ ଡିସ୍କସନ କରିଦେମା ପିଲେ। ହେଲା, ଦେନ୍ ତାପରେ ଆସଲା କମ୍ୟୁନିକେସନ। ଯେତେବେଲେ ଆମେ କମ୍ୟୁନିକେସନ କରୁଛୁ, ତ different types of networking devices ମାନକୁ ୟୁଜ କରୁଛୁ ପିଲେ, ତ ସେ ନେଟୱାର୍କିଂ ଡିଭାଇସେସ୍ ବି ଆମେ ପଢ଼ମା, ନେଟୱାର୍କିଂ ଡିଭାଇସେସ୍। ଓକେ, ନେଟୱାର୍କିଂ ଡିଭାଇସେସ୍ ସରଲା ପରେ ତାପରେ ତାର ଟୋପୋଲୋଜି ପଢ଼ାଯିବା, ନେଟୱାର୍କିଂ ଟୋପୋଲୋଜି। କେନ୍ କେନ୍ ଟୋପୋଲୋଜି ୟୁଜ କରମା, କାଣା କାଣା, କେନ୍ ଫର୍ମାଟରେ ଆମକୁ କମ୍ୟୁନିକେସନ କଲେ ଇଜି ହେବା। କମ୍ୟୁନିକେସନ ଯେ ନାଁଟା କହୁଛେ ନା, ଇତାର ବି ମିନିଂ ବହୁତ ସାରା କନସେପ୍ଟ ଅଛେ କମ୍ୟୁନିକେସନ। ତ ଏଇଟା ବି ଆମେ ଆଗକେ କ୍ଲିୟର ହେମା ପିଲେ, ହେଲା। ଟୋପୋଲୋଜି ଆସଲା, ଦେଖ, ପହଲା ଇଣ୍ଟ୍ରୋଡକ୍ସନ ଦେମା, ଦେନ୍ କମ୍ୟୁନିକେସନ ମୋଡ ଦେମା, ତାପରେ କାଣା, କମ୍ୟୁନିକେସନ ମେଥଡ ଅର ମିଡିୟମ, ଦେନ୍ ନେଟୱାର୍କିଂର ଡିଭାଇସେସ୍, ତାପରେ ନେଟୱାର୍କିଂ ଟୋପୋଲୋଜି। ଏଣ୍ଡ ଟୋପୋଲୋଜି ସରଲା ପରେ ତାପରେ ଆମେ ଆଉ ଦୁଇଟା ଚାପ୍ଟର ଡିସ୍କସନ କରମା, ଯେନ୍ଟା କି one of the most important TCP/IP model and ଆଉ ଗୁଟେ ହେଲା OSI model. ଏମାନଙ୍କୁ ଡିସ୍କସନ କରମା ପିଲେ। ବସ୍ ଗୁଟେ ଜିନିଷ ଜାନିଥ, ମୁଇଁ ସବୁବେଲେ ତମକୁ ଇମ୍ପୋର୍ଟାନ୍ସ କନସେପ୍ଟଟେ କହି ଦଉଛେ, ଇ OSI ମଡେଲରେ ଆମେ ଯାହା ବି ପଢ଼ମା ନା, ଇ ଟୋଟାଲ ହୋଲ ସିଲାବସକେ ପୁରା କମ୍ପ୍ଲିଟ କରି ଦେଇଛେ। OSI ର ଟୋଟାଲ ମଡେଲରେ ଟୋଟାଲ ଡିସ୍କସନ କରମା ଆମେ ସେ ଜାଗାରେ ପିଲେ, ହେଲା। ତ ଦେଖ, ଏବେ ଇଣ୍ଟ୍ରୋଡକ୍ସନରେ ଆମେ କାଣା କାଣା ପଢ଼ମା କି ଯେ what is computer network, computer network କାଣା, ଓକେ, ସେଣ୍ଡର କାଣା, ରିସିଭର କାଣା, ହେଲା। ତାପରେ ଇ ଜାଗାରେ ଆମେ ଆଉ କାଣା ଡିସ୍କସନ କରମା? ସେଣ୍ଡର ହେଲା, ରିସିଭର ହେଲା, ତାପରେ ମେସେଜେସ୍ କାଣା, ମେସେଜ କାଣା, ଦେନ୍ କନେକ୍ସନ କାଣା, ଦେନ୍ କନେକ୍ସନ ପରେ କମ୍ୟୁନିକେସନ କାଣା ପଢ଼ମା, କମ୍ୟୁନିକେସନ। ଓକେ, ଏଟସେଟ୍ରା। ଆଉ ବହୁତ ଟାଇପ ଅଫ ଜିନିଷ ଅଛି ପିଲେ, ଯେନ୍ତା କି ଡିଜିଟାଲ ମେଥଡ ହେଲା, ଏନାଲଗ ଫର୍ମାଟ ହେଲା, ଡିଜିଟାଲ ଡାଟା, ଏନାଲଗ ଡାଟା, ଡାଟାର ଫର୍ମେସନ କାଣା ହେଲା, ଏଇଟା ଫର୍ମେସନ ଅଫ ଡାଟା ବି ଜାଗାରେ ପଢ଼ମା, formation of data, what is data, the formation of data, ବହୁତ ସାରା। ଦେଖ ପିଲେ, ମୁଁ କହି ଦଉଛେ, କମ୍ପ୍ୟୁଟର ନେଟୱାର୍କ ହେଲା ମୋର ଫେଭରେଟ ଚାପ୍ଟର ହେ, ହେଲା। ତମେ ଯାହା ବି କନସେପ୍ଟ କହ, କମ୍ପ୍ୟୁଟର ନେଟୱାର୍କ ମୋର ଫେଭରେଟ ଚାପ୍ଟର ହେ। ତ ଲେନ୍ଦି ହବା, ନୋ ଡାଉଟ, ଭିଡିଓ ଲେନ୍ଥ ହବା, ଅଧିକା ହବା, ମାନେ ମୁଇଁ ପାର୍ଟ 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 ହିସାବରେ ତମକୁ ଅପଲୋଡ କରିତେ ଯିମି, ହେଲା। ତ ସେଥିରେ ଟିକେ ଦେଖବ, ଭଲସେ ବୁଝବ ପିଲେ, ବିକଜ ଆମେ ଡିପ୍ କେ ପଢ଼ିକେ ଯିମା। ବିକଜ ଏବେ ଯେନ୍ TCS ବେସ୍ କ୍ୱେଶ୍ଚିନ୍ ଆଉଛେ ନା, ନା କି ଉପରୁ ଉପରୁ କ୍ୱେଶ୍ଚିନ୍ ନାଇଁ ଦେବା, ତମର ମାଇଣ୍ଡକେ କନଫ୍ୟୁଜନ କରବାର ଲାଗି ରୋଟେସନ ବେସ୍ କ୍ୱେଶ୍ଚିନ୍ ଦେଇଦେବା, କିନ୍ଦରେ ଦେବା ମାଇଣ୍ଡକେ, ବୁଝି ହେଲା ତ? ସେ ସେଇ ହିସାବରେ କ୍ୱେଶ୍ଚିନ୍ ଆନ୍ସର ପ୍ରିଫର କରୁଛେ ପିଲେ, ତ ତାକେ ଟାର୍ଗେଟ କରିକି ସମସ୍ତେ ଦେଖବ, ହେଲା। ଓକେ, ଦେନ୍ ତାପରେ ଆମେ ଯେତେବେଲେ କମ୍ୟୁନିକେସନ ମୋଡକେ ଆସମା, ତ କମ୍ୟୁନିକେସନ ମୋଡରେ ଆମେ କାଣା କାଣା ୟୁଜ କରମା? ଦେଖ, କମ୍ୟୁନିକେସନ ମୋଡରେ simplex mode, then half duplex mode, ହେଲା, ଆଉ ଗୁଟେ ହେଲା ଫୁଲ ଡୁପ୍ଲେକ୍ସ ମୋଡ। ତିନଟା ମୋଡ ଅଛେ କମ୍ୟୁନିକେସନ କରଲା ବେଲକେ ପିଲେ, ସେ ତିନଟା ମୋଡକେ ଆମେ ପଢ଼ମା, ହେଲା। କମ୍ୟୁନିକେସନ ମେଥଡ ଅର କମ୍ୟୁନିକେସନ ମିଡିୟମ, ଯେନ୍ ତାର ଦୁଇଟା ଫର୍ମାଟ ଅଛେ, ଗୁଟେ ହେଲା ୱାୟାର ଆଉ ଗୁଟେ ହେଲା କାଣା? ୱାୟାରଲେସ୍। ୱାୟାର ମିଡିୟମ ଆଉ ଗୁଟେ ୱାୟାରଲେସ୍ ମିଡିୟମ, ଏଟାକେ ଡିସ୍କସନ କରମା। ଓକେ, ଦେନ୍ ତାପରେ କାଣା? Networking devices. Networking devices ବେଲେ କେନ୍ତାଟା, କେନ୍ ହିସାବରେ ନେଟୱାର୍କିଂ ଡିଭାଇସେସ୍‌କେ ୟୁଜ କରସୁଁ? ଡାଟା ଗୁଟେ ଡିଷ୍ଟାନ୍ସରୁ ଆଉ ଗୁଟେ ଲଙ୍ଗ ଡିଷ୍ଟାନ୍ସ ଟ୍ରାଭେଲ କରୁଛେ, ସେ ଜାଗାରେ କେନ୍ ମେଥଡ ୟୁଜ କରମା, ସରି, ସେ ଜାଗାରେ କେନ୍ ମିଡିୟମ ୟୁଜ କରମା, ହଁ, କେନ୍ ମେଥଡ ବି କହିପାରମା, ହେଲା, କେନ୍ ମେଥଡ ୟୁଜ କରମା, କେନ୍ ଡିଭାଇସେସ୍ ୟୁଜ କରମା। ତ ସେ ସବୁକେ କମ୍ୟୁନିକେସନ କରବାର ଲାଗି ଡାଟା ଦୁଇଟା ସିଷ୍ଟମରୁ କେନ୍ ରୁଟ୍‌ରୁ କେନ୍ ରୁଟ୍‌କେ ଯିବା, କେନ୍ ଫର୍ମାଟରେ ଯାଉଛେ ଡାଟା, ତ ସେ ସବୁକେ ଟୋଟାଲ ଆମେ ଡିଭାଇସେସ୍‌ରେ ଆମେ ପଢ଼ମା ପିଲେ। ତ ଡିଭାଇସେସ୍‌ରେ ଜାନିଥ, ମୋଷ୍ଟ ଇମ୍ପୋର୍ଟାଣ୍ଟ ଡିଭାଇସ ଯେନ୍ତା network interface card, then hub, switch, ହେଲା, ରାଉଟର, ରିପିଟର, ଓକେ, ତାପରେ କାଣା? Bridge, okay, gateway, etcetera. ଆଉ ବହୁତ ଯେନ୍ ଯେନ୍ଟା ଅଛେ ପିଲେ ଇମ୍ପୋର୍ଟାଣ୍ଟ, ତାକେ ଆମେ ଡିସ୍କସନ କରିଦେମା କେନ୍ଥିରେ? ନେଟୱାର୍କିଂ ଡିଭାଇସେସ୍‌ରେ, ହେଲା। ତାପରେ ନେକ୍ସଟ ଦେଖ, ନେଟୱାର୍କିଂର ଟୋପୋଲୋଜି ଆସଲା। ଟୋପୋଲୋଜି ବେଲେ କାଣା? ଏବେ ଯେନ୍ତା ମନେ କର ପାଞ୍ଚ ଛଅଟା କମ୍ପ୍ୟୁଟର ଆମେ ଘିନିଛୁ, ସେ କମ୍ପ୍ୟୁଟରକେ କେନ୍ତା ହିସାବରେ ଆମେ କନେକ୍ସନ କରବାର ଅଛି, କେନ୍ ୱେରେ କନେକ୍ସନ କରମା, ତ ରାଉଣ୍ଡ ଫର୍ମାଟରେ କର୍ମା, ସର୍କୁଲାର ଫର୍ମାଟ ଯାହା କହୁଛୁ ତା ଫର୍ମାଟରେ କର୍ମା, ୟା ଫିର୍ ଗୁଟେ ହିଁ କେବୁଲରେ କନେକ୍ସନ କର୍ମା, ୟା ଫିର୍ ଗୁଟେକେ ହବ୍ ବନାମା, ଗୁଟେକେ ସେଣ୍ଟ୍ରାଲ କମ୍ପ୍ୟୁଟର ବନାମା, ତାର ଥ୍ରୁ ତାକେ ମାନେ କମ୍ପ୍ୟୁଟର କୁ କନେକ୍ସନ କର୍ମା। ତ ଇଟାକେ କୁହାଯାଉଛି ପିଲେ କାଣା? ନେଟୱାର୍କିଂ ଟୋପୋଲୋଜି। ତ ଇ ନେଟୱାର୍କିଂ ଟୋପୋଲୋଜିରେ ଆମେ କେନ୍ କେନ୍ଟା ପଢ଼ମା? ଦେଖ, ନେଟୱାର୍କିଂ ଟୋପୋଲୋଜିରେ ହେଲା ଷ୍ଟାର ଟୋପୋଲୋଜି, ବସ୍, ହେଲା, then mesh topology, then ring topology, ହେଲା, ଟ୍ରି ଟୋପୋଲୋଜି, ହାଇବ୍ରିଡ ଟୋପୋଲୋଜି ଅଛେ, ତ ଏଟସେଟ୍ରା। ଏଟା ଯାହା ଯାହା ବି ଟୋପୋଲୋଜି ଅଛେ ନା ପିଲେ, ତ networking topology one of the most important concept ବି ଜାନିଥ, ବହୁତ ସାରା କ୍ୱେଶ୍ଚନ ଏରାଇଜ ହେସି ସେନୁ, ତ ତାକେ ବି ଆମେ ଡିସ୍କସନ କରିତେ ଯିମା। ଓକେ, ନେକ୍ସଟ ଆସଲା କାଣା? TCP/IP model. TCP/IP ମଡେଲର ଟୋଟାଲ ଚାରଟା ଲେୟାର ଅଛେ ପିଲେ। ଯେତେବେଲେ ଆମ ଫାର୍ଷ୍ଟ କମ୍ପ୍ୟୁଟର ନେଟୱାର୍କଟା ଷ୍ଟାର୍ଟିଂ ହେଇଥିଲା ନା, ହେଲା, ସେତ୍କି ବେଲକେ ଆମେ ଇ ଯେନ୍ TCP/IP ମଡେଲକେ ଡେଭଲପ କରା ହେଇଥିଲା ପିଲେ। ତ ସେହି TCP/IP ମଡେଲକେ ଆମେ ୱାନ୍ ଟୁ ୱାନ୍, ୱାନ୍ ଟୁ ୱାନ୍ ଭଲସେ ପୁରା ଡେସ୍କ୍ରିପସନ ଦେଇକିନା ଆମେ ପଢ଼ମା ପିଲେ, ହେଲା, TCP/IP ମଡେଲକେ। ଏଟା ଇମ୍ପୋର୍ଟାଣ୍ଟ ମଡେଲ ଆଏ, ରଖିଥ। ଟୋଟାଲ ଚାରଟା ଲେୟାର ଅଛେ। ଇ ଚାରଟା ଲେୟାରକେ ଆମେ one by one, one by one ଆମେ ଡେସ୍କ୍ରାଇବ କରିକି ପଢ଼ମା, ହେଲା। ନେକ୍ସଟ ଆଉ ଗୁଟେ ହେଲା କାଣା? OSI model. OSI ମଡେଲରେ ଟୋଟାଲ କେତେଟା ଲେୟାର ଅଛେ ପିଲେ? ସାତଟା ଲେୟାର, ହେଲା, ଟୋଟାଲ ସାତଟା ଲେୟାର। ଆପ୍ଲିକେସନ ଲେୟାର ହେଲା, ସେସନ ଲେୟାର ହେଲା, ଆପ୍ଲିକେସନ ଲେୟାର ହେଲା, ପ୍ରେଜେଣ୍ଟେସନ ଲେୟାର, ସେସନ ଲେୟାର, ତାପରେ ଟ୍ରାନ୍ସପୋର୍ଟ, ତାପରେ ନେଟୱାର୍କ ଲେୟାର, ତାପରେ କାଣା? ଡାଟା ଲିଙ୍କ ଲେୟାର, ତାପରେ ଫିଜିକାଲ ଲେୟାର। ବଟ୍ ଯେତେବେଲେ ଆମେ TCP/IP model ପଢ଼ମା ୟା ଫିର୍ OSI model ପଢ଼ମା, ସବୁବେଲେ ତଲୁ ଷ୍ଟାର୍ଟିଂ ହେସି। ଫିଜିକାଲ ଲେୟାର କାଣା, ଆପ୍ଲିକେସନ ଲେୟାରରେ କାଣା କରସୁଁ, ଟ୍ରାନ୍ସପୋର୍ଟ ଲେୟାରରେ କାଣା କରସୁଁ, ସଫ୍ଟୱେୟାର ଲେୟାର କାହେ କୁହାଯାଏସି, ହାର୍ଡୱେୟାର ଲେୟାର କାହେ କୁହାଯାଏସି। ତ ଟୋଟାଲ OSI ମଡେଲଟା ଇମ୍ପୋର୍ଟାଣ୍ଟ ଆଏ ପିଲେ, ମୋଷ୍ଟ ଇମ୍ପୋର୍ଟାଣ୍ଟ କନସେପ୍ଟ ଜାନିଥ, ହେଲା। ତ ଗୁଟେ ଜିନିଷ ସମସ୍ତେ ସୋ ରଖିଥିବ, ଇ ଟୋଟାଲ ଯେତେବେଲେ ଆମେ TCP/IP model ଆଉ OSI model ପଢ଼ମା ନା, OSI ମଡେଲର ଟୋଟାଲ ଯେନ୍ ସେଭେନ ଲେୟାର ଅଛେ ନା ପିଲେ, ଇ total computer network overview discussion ପୁରା ସେଟା କାହାର ଅଣ୍ଡରରେ ପଲେଇ ଆସବା? OSI ମଡେଲର ସେଭେନ ଲେୟାର ଅଣ୍ଡରରେ ଆସବା, ହେଲା। ମୁଇଁ ଜାନିକିନା ତାକେ ଲାଷ୍ଟ ଫର୍ମାଟ ରଖିଛେ, ମୁଇଁ ଲାଷ୍ଟ ୱେରେ ତାକେ ଡେସ୍କ୍ରାଇବ ଦେମି, ତାକେ ଲାଷ୍ଟରେ ପଢ଼ମା ପିଲେ। ବଟ୍ ଏତ୍କି ଦୂର ତକ୍ କମ୍ପ୍ଲିଟ କରି ସାରଲା ପରେ ଯା ଲାଷ୍ଟକେ ଆସବା। ବଟ୍ ଗୁଟେ ଜିନିଷ ତମକୁ କହି ଦଉଛେ, ଆଜି ବସ୍ ଏତ୍କି ଓଭରଭ୍ୟୁ ସିଲାବସ୍ ଡିସ୍କସନ ଥିଲା ପିଲେ। ମୁଇଁ ଡେଲି ତମକୁ ଟ୍ରାଏ କରମି ଗୁଟେରୁ ଦୁଇଟା ଭିଡିଓ ଅପଲୋଡ କରବାର ଲାଗି, ହେଲା। ବସ୍ ସମସ୍ତେ ସପୋର୍ଟ କର, ସମସ୍ତେ ଟିକେ ଦେଖ ଭିଡିଓକେ, ବିକଜ ଇ କମ୍ପ୍ୟୁଟର ନେଟୱାର୍କ ନା ପିଲେ ବହୁତ ହି ଇମ୍ପୋର୍ଟାଣ୍ଟ ଆଏ। ତୁମେ ଯେତେ ଇନପୁଟ ଆଉଟପୁଟ ପଢ଼ଲ, ମେମୋରି ପଢ଼ଲ, ସଫ୍ଟୱେୟାର ପଢ଼ଲ, ମାନେ କନଭର୍ଜନ ପଢ଼ଲ, ୱାର୍ଡ, ଏକ୍ସେଲ, ପାୱାର ପଏଣ୍ଟ ବି ଅଲରେଡି ଆମେ କମ୍ପ୍ଲିଟ କରି ସାରଲାନ, ଫିର୍ ବି ଆମେ ଷ୍ଟାର୍ଟ କର୍ମା, ବିକଜ ଆମର ସିଲାବସ୍ ପ୍ୟାଟର୍ନଟା ସେଟା ନାଇଁ ଯିବାର ଦେଲେ। ଆମେ ମାରାଥନ କ୍ଲାସ କରିକି ତାକେ କମ୍ପ୍ଲିଟ କରୁଛୁ। ତାକେ ୱାନ୍ ବାଇ ୱାନ୍ ପଢ଼ମା with practically, home tab, insert tab, design tab, layout tab, ସବୁ ୱାନ୍ ବାଇ ୱାନ୍ ପଢ଼ମା ପିଲେ, ହେଲା। ବଟ୍ ଏବେ କମ୍ପ୍ୟୁଟର ନେଟୱାର୍କିଂ ଷ୍ଟାର୍ଟିଂ ହେଇଛେ, ବିକଜ ମୋର ଫୋକସଟା ଅଛେ କମ୍ପ୍ୟୁଟର ନେଟୱାର୍କିଂର। ବହୁତ ସାରା ଇମ୍ପୋର୍ଟାଣ୍ଟ କନସେପ୍ଟ ମାନେ ଅଛେ, ସବୁକେ ଡେସ୍କ୍ରିପସନ ଦେଇକିନା କମ୍ପ୍ଲିଟ କରବାର ଅଛେ ପିଲେ, ହେଲା। ଠିକ୍ ଅଛେ, ଦେନ୍ ରେଗୁଲାର ଭିଡିଓ ଅପଲୋଡ କରମି, ଗୁଟେ ଦିନେ ଗୁଟେ ୟା ଫିର୍ ଦୁଇଟା ଭିଡିଓ ଅପଲୋଡ ହବା, ବଟ୍ ସେଟାକେ ଟିକେ ଦେଖବ ଭଲସେ, ଭଲସେ ନୋଟ୍ସ ବନେଇକିନା କମ୍ପ୍ଲିଟ କରତେ ଯିବ ପିଲେ, ହେଲା। ଦେଖ, ଟାଇମ୍ ବହୁତ କମ୍ ଅଛେ ଆମର ପାଖେ, ତୁମର ପାଖେ ବି ଟାଇମ୍ କମ୍, ମୋର ପାଖେ ବି ଟାଇମ୍ କମ୍। ମୁଇଁ ବି ବହୁତ ଆଡଜଷ୍ଟ କରିକିନା, ଟାଇମ୍ ବାହାର କରିକିନା କ୍ଲାସେସ୍ ମାନେ କରୁଛେଁ ପିଲେ, ବିକଜ ଆଗକେ ବହୁତ ସାରା ଏକ୍ଜାମ ମାନେ ଆସବାର ଲାଗି ଯାଉଛେ, ହେଲା। ଦେଖ, ଓଡ଼ିଶା ପୁଲିସର ଗୋଟେ ପୋଷ୍ଟ ଭ୍ୟାକେନ୍ସି ପଲେଇ ଆସଲାନ, ତାପରେ ତୁମର ଯେନ୍ଟା DEO post ଆସଲା, PO post ଆସଲା, ସବୁ ପୋଷ୍ଟ ଭ୍ୟାକେନ୍ସି ପଲେଇ ଆସଲାନ, ହେଲା। ତ ୱାନ୍ ଟୁ ୱାନ୍ ସମସ୍ତେ ସେଟାକେ ଭଲସେ ପ୍ରିଫର କର, ଭଲସେ ପଢ଼, ଆଉ ଡେଡିକେଟେଡଲି ସବୁ କନସେପ୍ଟ ଯାହା ପଢ଼ା ହଉଛେ, ସବୁ one two one, one two one ଆମେ ଡିସ୍କସନ୍ କରତେ ଯିମା ପିଲେ। ଓକେ, ଠିକ୍ ଅଛେ। ତ ଭିଡିଓକେ ବହୁତ ସେୟାର କରିଦିଅ, ସବସ୍କ୍ରାଇବର ଆଉ ଟିକେ ଜରୁରୀ ଅଛେ ପିଲେ, ଆଉ ଟିକେ ସବସ୍କ୍ରାଇବର ଜଲଦି ବଢ଼େଇ ଦିଅ। ଦେନ୍ ଆମେ ପୁରା ଆଉ ଦେଖ, ଆଉ ରେକର୍ଡେଡ ବେସ୍‌ରେ କ୍ଲାସ୍ ନାଇଁ କରୁନ, ଡାଇରେକ୍ଟଲି ଆମେ ଲାଇଭ୍ କ୍ଲାସେସ୍ କର୍ମା, ଲାଇଭ୍ ଇଣ୍ଟରାକ୍ସନ୍ କର୍ମା। ମୁଁ ଗୁଟେ ଟପିକ୍ ସରମି, ଲାଇଭ୍ କ୍ଲାସଟେ କମ୍ପ୍ଲିଟ ହେଲା, ନେକ୍ସଟ ଆଉ ଗୁଟେ ଟପିକ୍ ହେବା, ସେ କ୍ଲାସଟା କମ୍ପ୍ଲିଟ ହେଲା। ତ ଦିନକ ଟ୍ରାଏ କର୍ମା ଗୁଟେ ଦୁଇଟା ଟପିକ୍ କମ୍ପ୍ଲିଟ କରବାର ଲାଗି। ଯଦି ନାଇଁ ହେଇ ପାରବା, ଗୁଟେ ହିଁ ଟପିକ୍ କ୍ଲୋଜ କର୍ମା, ଗୁଟେ ଟପିକ୍‌ର ପୁରା କନସେପ୍ଟକେ କ୍ଲିୟର କର୍ମା। ଆଉ ଲାଇଭ୍ ଇଣ୍ଟରାକ୍ସନ୍, ଆଉ ମାନେ ରେକର୍ଡେଡ କ୍ଲାସ୍ ନାଇଁ କରୁନ, ଲାଇଭ୍ କ୍ଲାସ୍ ହେବା। ଯେନ୍ ଦିନ ପସିବଲ ନାଇଁ ହେବା, ସେଦିନ ମୁଁ ରେକର୍ଡେଡ କ୍ଲାସ୍‌ରେ ଅପଲୋଡ କରିଦେବି। ଓକେ ପିଲେ, ଠିକ୍ ଅଛେ। ଦେନ୍ ଭିଡିଓକେ ଟିକେ ଦେଖ ଭଲସେ, ସିଲାବସ୍ ଡିସ୍କସନ୍ ଟିକେ ଓଭରଭ୍ୟୁ ଭଲସେ ବୁଝ, କେନ୍ଟା କାଣା ଅଛେ, କେନ୍ କେନ୍ ପାର୍ଟରେ ଅଛେ, ସେ ହିସାବରେ ଆମେ ନେକ୍ସଟ କ୍ଲାସ୍‌ରୁ ଭିଡିଓ ମାନେ ଷ୍ଟାର୍ଟିଂ କର୍ମା। ଓକେ, ମଣ୍ଡେରୁ ମୁଁ କଣ୍ଟିନ୍ୟୁ କରମି କ୍ଲାସ୍ ମାନେ, ତ ସେ ହିସାବରେ ଜଏନ୍ କରବ, କ୍ଲାସ୍‌ର ଟାଇମିଂ ସେୟାର କରିଦେମି ପିଲେ। Okay, thank you to all. ଭିଡିଓକେ ଟିକେ ଜ୍ୟାଦାରୁ ଜ୍ୟାଦା ସେୟାର କରିଦିଅ ପିଲେ, ଲାଇକ୍ କରିଦେଇକି ସବସ୍କ୍ରାଇବ୍ କରିଦେବ। Okay, thank you to all.